ଏନ୍ତା କାଣା ହେସି ଯେ ଆମେ ବୋର୍ ପିଲା ଘର ଭୋଜି ଖେଇ ନି ପାରୁଁ? ରାତି ଭୋଜି ଖେଲାଟା ଟିକେ ଆମକେ ପେଟ୍ ଭଲ୍ ନି ଲାଗୁथे ଯେ ଲିଚି ପିଇ ଦେସୁଁ। ଆର୍ ବୋର୍ ଘର୍ ଆଡେ ଯେସୁଁ। ବୋର୍ ଘର୍ ଆଡେ ଗଲେ ଇଟା ହଉଛେ ସେ ବୋର୍ ପିଲାର ପନିହାରୀ। ତ ଗେଟ୍‌କେ ଏଣ୍ଟ୍ରି ମାରସୁଁ, ଫେନ୍ ଫୁନା ଟିକେ ଦେଖସିଁ ଆର୍ ମୁଇଁ ଯେସିଁ। ବୋର୍ ପିଲା ପନିହାରୀ ଫୁଟୁ ହଉଥିସନ୍। ତାପରେ ଆମେ ଯେସୁଁ, ଏଣ୍ଟ୍ରି ମାରସୁଁ ଆର୍ ଫଟୋ ଫୁଟା ହେସୁଁ। ସପନ ମୁଇଁ କଲିଆ ଦିଶୁଥିସି ନା। ଫଟୋ ଫୁଟା ହେଇ ସାରଲେ ଆମେ କୁଣା ବୋରି ଭୋଜି ଖାଇବା ଲାଗି ବାହାରସୁଁ। ଆର୍ ଯେସୁଁ ଯେ, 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 ଗଲା ପରକେ ଭୋଜି ଚାଲିଥିସି ନା। ଆମେ ଭିଡିଓ ବନାବାଟା ଦେଖିକରି ହସି ପକାସତ୍। ଆର୍ ଆମେ ବି ଖେଇ ଖୁଆ କରି ଟିକେ ରେଷ୍ଟ ନେସୁଁ ଆର୍ ସନ୍ଧ୍ୟା ହେଲେ ପଲେଇ ଆସୁଁ ଯେ ଭାଇନା କହେସତ୍ ଯେ ତମେ ଦିନେ ମୋର୍ ଭୋଜି ନି ଖେଇ। ତ ରାଶି ଆସ, ବାସିଟା ବି ଖାଅ ବୋଲସତ୍ ଯେ। ଖାନା ଖେଇ କରି ବି ଆର୍ ଥରେ ଫଟୋ ଫୁଟା ହେ। ବାଏ ବାଏ।